ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଲତା କୁକିଂରେ ଆପଣମାନଙ୍କୁ ସ୍ୱାଗତ। ଆଜି ଖଣ୍ଡାଧାରୀ ଶାଗ ବନାମା। ଏଟା ଧୁଇ କରି କାଟି ନେଇଛେଁ ଆଉ ଟିକେ ଟିକେ ସିଝେଇଦେଲି, କଷା ପାଏନ୍ଟା ଯିବା କହିକରି। ଏଟା କଷା ଲାଗ୍ସି। ପାନିକେ ଏବେ ପକେଇଦେମା ଆଉ ଏଥି ଦେଇଦେମା ମାଖନ୍ ଆଉ ଡୁଡ଼କା ଆଉ ଫିର୍ ସେ ଟିକେ ମୁଇଁ ବମ୍ଫେଇ ଦଉଛେଁ। ଚାଲ, ଏଇନା ଟିକେ କଭର୍ କରିଦେଇଥିଲି, ଲୁଣ ଟିକେ ଦେଇଦେମା ଆଉ କଲରା ପତର ଭର୍ତ୍ତା ବି ବନାମା। ମିକ୍ସ କରିଦେଲି, ସିଝିଗଲା। ଏଟା ହେଣୁଆ, ଲେସୁନ୍, ମର୍ଚି, ସୋରଷୋ ଦେଇକରି ବନାମା। ଫିର୍ କଡ଼େଇରେ ମୁଇଁ ତେଲ୍ ଟିକେ ନେଇଗଲି। ଇ ଖଣ୍ଡାଧାରୀ ଶାଗଟା ଜମିରେ ମିଲସି। ଆଉ ଏଟା ତେଲ୍ ଗରମ ହେଇଗଲାନ। ସୋରଷୋ, ଲେସୁନ୍, ମର୍ଚି, ହେଣୁଆକେ ଦେଇଦେମା। ଦେଖୁନ୍, ହେଇଗଲାନ। ଏବେ ଏଇଟା ଶାଗଟା ଦେଇଦେଲି, ମିକ୍ସ କରିଦେଲି, ରେଡି ହେଇଗଲା। ଏବେ କଲରା ପତରର ଭର୍ତ୍ତା ବନାମା। କଡ଼େଇରେ ତେଲ୍ ନେଇଗଲି, ସୋରଷୋ ଟିକେ ଦେଇଦେଲି, ମର୍ଚି ଲେସୁନ୍କେ ଦେଇଦେମା। ଦେଖୁନ୍, କଲରା ପତରକେ ଦେଇଦେମା ଏବେ। ମିକ୍ସ କରିଦେମା, ଲୁଣ ଟିକେ ଦେଇଦେମା, ମିକ୍ସ କରିଦେଲି ଏଇଟା। ଚାଲ, ଏବେ ବାଇଗଣ ଗୁଟେ ଦେଇଦେମା। ବାଇଗଣ ଟମାଟର ଦେଲେ ଭଲ୍ ଲାଗ୍ସି। ଆଉ ମୁଇଁ ପ୍ରାୟ ଭର୍ତ୍ତା ଲେଖେନ୍ ହିଁ ବନାସି। କଲରା ପତରକେ ମତେ ବହୁତ ପସନ୍ଦ। ଆପଣମାନେ ବି ଥରେ ଏନ୍ତା ବନାବେ। ଦେଖୁନ୍, ଟମାଟରଟା ଦେଇଦେଲି, ରେଡି ହେଇଗଲା। ଭିଡ଼ିଓଟା ଯଦି ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବେ। ବାଏ।